ଜୁହାର ସମସ୍ତଙ୍କେ, ଗୁଡ୍ ମର୍ଣ୍ଣିଂ। ଦେଖୁଛ କି ନି, ଆଜ୍ 5:30ନୁ ଉଠଲୁନ ଆମେ, ଗାଁ ଯିମୁ କିନି ମାମୁଁ ଘର୍। ତ ପହେଲା ଗାଧି ଗଲୁ, ଗାଧି କରି ଆସ୍ଲା ପରେ ଆମେ ରେଡ଼ି ହେଇକିରି ବାହାରିମା ବଲ ତ। ଆର୍ ଏତେବେଲେ ତକ୍ ତ ଛୁଆମାନେ ଶୁଇଥିଲେ ତାଲି। ଆର୍ ଇଟା ଦେଖ, ବାବୁ ଆସିକି ମୋର୍ ଗୋଇ ସାଙ୍ଗେ ଶୁଇ ନେଇଛେ। ବେଲେ ଏତେ ଟାଇମ୍ରେ ଥଣ୍ଡା ଥଣ୍ଡା ଟିକେ ଲାଗୁଥିସି, ଭଲ୍ ଲାଗ୍ସି। ଲିକାକେ ଦେଖ କେନ୍ତା ପଡ଼ିଛେ ଯେ। ତ ସଭେ ଶୁଇଥିଲେ ତାଲି, ବେଲେ ସେମାନକେ ଟିକେ ଜୋର ଜବରଦସ୍ତି ଉଠାଲୁ, ନେଇକିନା ଗାଧି ଗୁଧା କରି ଆମେ ବନ୍ଧରୁ ଆଇଲୁ। ଘରେ ହେତେ ଲୋକ୍ କେନ୍ତା କରି ଗାଧବ ନା, ଆର୍ ବନ୍ଧେ ଭଲ୍ ଲାଗ୍ସି, ଯାଇକିନା ଗାଧି କରି ପଲେଇ ଆଇବ ସଫା ସୁତର ହେଇକି। ଏବେ ନିକେ ଆମେ ବାହାରିମା। पहनने चलते हैं और पूरा मुंह को थोड़ा सा ढक लेते हैं। ହେ, ଅଧା ଅଧୁରା ଚାଲିଛେ। ମୁଇଁ ଇ ସବୁ ପିନ୍ଧିଦେଲା, ମୁଇଁ ନି ପିନ୍ଧି ସାରବାର୍। ମୁଇଁ କାଣାକେ ପିନ୍ଧି ସାରମି? ମୁଇଁ ତ ସଜ୍ କରୁଛେଁ। ତ ଇଠାନେ ଆମେ ହେଇଗଲୁ ରେଡ଼ି। ପହେଲା ତ ଆମେ ଯିମୁ ବେଲପଡ଼ା, ଆମର୍ ସାମାନ ପତର୍ ଯେନ୍ ଆନିଥିଲୁ ଟା ବେଲେ ଯିମୁ କିନି ଘରକେ ବେଲପଡ଼ାକେ, ତ ସେନେ ନେଇକିରି ଛାଡ଼ି ଦେମୁ ଆର୍ ସେନୁ ହେଇକିରି ଯିମୁ ଆମେ କପାଣି, ଯେନ୍ଟା କି ମୋର୍ ମାମୁଁ ଘର୍ ବୋଲ ତ। ଆଉ ପହେଲା ସେନିକି ଯିମୁ ତାଲି। ଆର୍ ଟାଇମ୍ କେତେ ହେନ୍ତା 6:30 ପଖାପଖି ହେଇଥିଲା, ଆମେ ଜଲ୍ଦି ବାହାରିଛୁଁ କହନୁ। ଘରକେ ଯାଇକରି ଫିର୍ ସେନୁ ହେଇକିରି ଯିମୁ କିନି, ମୋର୍ ହଜବେଣ୍ଡ କିନି ଯାଇଥିଲେ ବିହାଘର୍ ଆର୍ ସେନୁ ଆସିକିରି ବେଲପଡ଼ାରେ ଥିଲେ, ତ ସେମାନେ ବି ଯିବେ ସାଙ୍ଗେ, ତ ସାଙ୍ଗେ ସଭେ ଯିମୁ। ଏଛେନ୍ ଦେଖ, ଆମେ ପହଞ୍ଚି ଆସ୍ଲୁନ ଆର୍ ସଭେ ରେଡ଼ି ହେଇକିରି ଇଟା ବାହାରିଲୁନ। ପହେଲା ତ ଯିମୁ ନିକେ ଟିଫିନ୍ କରବା କାଜେ। ଦେଖ, ଉଠିକିନା ପଲେଇ ଆଇଛୁନ କିନି ଗାଧି ଗୁଧା କରି। ଆଉ ଏଠାନେ କାଣା କହୁଥିଲେ, ହସୁଥିଲେ ଯେ କି ଜାନେ, ମୁଇଁ ପାସରି ଦେଇଛେଁ ସାୟଦ୍। ତ ଚାଲ ଫିର୍ ଯାଉଁ, ପହେଲା କିନି ପେଟ୍ ପୂଜା, ଫିର୍ କାମ୍ ଦୁଜା। ଫିର୍ ପଲେଇ ଆସ୍ଲୁ ଆମେ ନିକେ ଖାଏବାର୍ ଲାଗି। ଆଉ ଦେଖ, ଉଠୁନ୍ ସାରି ଆମେ ଗଲୁ ଗାଧି, ଗାଧି କରି ଆସ୍ଲା ପରେ କିନି ଚାହା ନାସ୍ତା କିଛି ନି କଲୁନ କିନି, ଆର୍ ସିଧା ପଲେଇ ଆସ୍ଲୁ ଏନେ ଟିଫିନ୍ କର୍ମୁନ ବାଟେ ବୋଲିକିରି ବୋଲ ତ। ତ ଏଠାନେ ନିକେ ଏଟା ସଭେ ଖାଏମୁ, ଏଛେନ୍ ଇଡଲି ଖାଏମୁ କହ ତ। ଛୁଆମାନେ ଦେଖୁଛ, କାଁ କାଣା ବୋଲୁଥିଲେ ଯେ କି ଜାନ ଏଠାନେ। ଆରୁ ସକାଲ ସକାଲ, ସକାଲ ବେଲେ ବି ଏନ୍ତା 7:30 ପଖାପଖି ହେଇଥିଲାନ। ତ ମୁଇଁ ମଗେଇଥିଲି ଇଡଲି, ଆଉ ବାକି ଲୋକ୍ କିନି ଖାଏଲେ ବିରି ବଡ଼ା, ସିଙ୍ଗଡ଼ା। ମୋ ନାନୀ ଆର୍ ମୁଇଁ ଖାଏଲୁ ଖାଲି ଇଡଲି ବୋଲ ତ। ଆଉ ଏବେ ନିକେ ଏଇଟା କିନି ସେଇଟା, କହ ତ ରାଜଭୋଗ କାଜେ। ତ ସବୁ ଖାନା ପିନା ସରଲା ପରେ ଆମେ ଫିର୍ ବାହାରି ପଡ଼ଲୁ ଆମର୍ ମାମୁଁ ଘର୍ ଯିବା କାଜେ। ଆର୍ ଖରା ନାଇଁ କହନ, ଆଏଜକା ଯେନ୍ ପରକାରେ ଖରା କରୁଥିଲା, ନାଇଁ କହନ, ଦିହେଁ ପୁରା ଜଲିଗଲା ଲେଖେ ଲାଗୁଥିଲା। ଆର୍ ସେ ମାମୁଁ ଘର୍ ନାନୀ ଗଛ୍ ଖୁଟ୍ କିନି ଏନ୍ତା ପାଖେ ପାଖେ ବହୁତ୍ ଲାଗିଛେ, ତ ସେନେ କିନି ସେଥିର୍ଲାଗି ଏଖା ବହୁତ୍ ଭଲ୍ ଲାଗ୍ସି ବୋଲ ତ, ଏନ୍ତା ଗରମ୍ ବେଶୀ ଜାନି ନି ହୁଏ। ତ ଦେଖ, ଏଠାନେ ପହଞ୍ଚି ଆସ୍ଲୁନ, ଆରୁ ଇନେ କିନି ସଭେ ଅଛନ୍, ମୋର୍ ମା, ମୋର୍ ବାପା, ମୋର୍ ଭାଉଜ, ତାର୍ ମାନେ ଆମର୍ ଘରର୍ ସଭେ ବୋଲ ତ। ପହଲା ତ ଆସିକରି ଚିଙ୍କି ସାଙ୍ଗେ ଭେଟ୍ ପଡଲୁ ବୋଲ ତ। ଆର୍ ଇଠାନେ ନିକେ ମୋର୍ ଭାଇକେ ଭେଟ୍ ପଡୁଛନ୍, ଯେନ୍ଟା କି ମୋର୍ ମାମୁଁ ପିଲା। ତ ଭାଇ ଭାଇ ବୋଲ ତ। ମୋର୍ ଭାଇ ବାକୁ ମୁଇଁ କିନି ନି ଦେଖାଲିନ, କାଏଁ ଯେ କି ମୋର୍ ଭାଇ ବି ନି ଦେଖାଲିନ। କାଏଁ ଯେ କହ, ଆମେ ନିକେ ଟିଫିନ୍ କରି ସାରଲୁ, ଟିଫିନ୍ କରି ସାରଲା ପରେ ସିଧା ନିକେ ପଲେଇ ଆସ୍ଲୁ ଗଛ୍ ତଲକେ। ଭିତରେ ବହୁତ ଗରମ୍ ଲାଗୁଥିଲା ବୋଲ ତ, ଆର୍ ବେଶୀ ଲୋକ୍ ଥିଲା ତ ଜାନିଛ ବେଶୀ ଗରମ୍ ଲାଗ୍ସି ନା କେଁ। ଆର୍ ଯେତେବେଲେ ମୁଇଁ ଘରକେ ଯାଇଥିଲି କିନି ସେତେବେଲେ ଲାଇନ୍ ନି ଥିଲା, ତ ମୋର୍ ଭାଇ ସାଙ୍ଗେ ଆମେ ଫଟୋ ଗୁଟେ ବି ନି ହେଇ ପାରଲୁ ବୋଲ ତ, ଫେର୍ କେବେ ଗଲେ ଦେଖାମି ଆରୁ। ତ ଏଠାନେ ନିକେ ଏଇଟା ଭାଉଜ ଗୁଟେ, ଆର୍ ଇଟା ଆମର୍ ଘରର୍ ଭାଉଜ, ଯେନ୍ଟା କି ଚିହ୍ନିଛ, ଜାନିଥିବ। ଆରୁ ଏଠାନେ ସଭେ ଥିଲୁନ କହ ତ, ଆରୁ ମୋର୍ ମାର୍ ତାର୍ ମାଇଁ ମାନେ ଫିର୍ ଆଇଛନ୍। ତାର୍ ପରେ ବହୁତ୍ ତାର୍ ମାନେ ଘରର୍ ତ ଜାନିଛ, ଯେତେବେଲେ ଭେଟ୍ ପଡଲେ ଯେନ୍ତା ମଜା ହେସି ଯେ ନା। ତ ଏଠାନେ ନିକେ ଏଠାନେ ଆମେ କଥା ହଉଥିଲୁ, ଏଇଟା କାଁ କଥା ହଉଥିଲୁ ଯେ କେଜାନେ, ମେହେଜି ମାନେ ଗଦା ହେଲେ ସଂସାରର୍ କଥା ବାହାରିସି ନା। ଇନେ ମୋର୍ ଦାଦା ଆର୍ ମୋର୍ ବୁଢ଼ା ଦାଦା ଅଛନ୍। ହେଟା କିନି ମୋର୍ ମା'ର ତାର୍ ବାପା କହ ତ ସେଟା। ଆର୍ ଇ ପଛାଡ଼େ ଯାଉଛନ୍ ଟା ଇଟା କିନି ଭାଉଜ ଗୁଟେ। ତ ଇଛାନ୍ ଆମେ ଯାଉଥିଲୁ ସେ ବାହାର୍ ଆଡ଼କେ। ଆର୍ କିନି ପୁରା ଇଠାନେ ଗଛ୍ ଖୁଟ୍ ଅଛେ ଯେ କିନି ଖୁବ୍ ଭଲ୍ ଲାଗ୍ସି, ମତେ ତ ବଢ଼ିଆ ଲାଗ୍ସି ବୋଲ ତ। ଆମେ କିନି ଭିଡ଼ିଓ ଫେର୍ କେତେ ବନେଇ ପକେଇଛୁଁ, ରିଲ୍ସ ଭିଡ଼ିଓ, ତାର୍ ପରେ ଫଟୋ ହେଇ ପକେଇଛୁଁ, ପୁରା ମଜା କରିଦେଇଛନ୍ ପୁରା। ତ ଆମେ ନି ଏଇଟା ଭଟାକେ ବାହାରୁଥିଲୁ ଫଟୋ ହେବାର୍ ଲାଗି ଆକ୍ଚୁଆଲି, ଦେଖଉଛେଁ ଚାଲ ଆଗକେ ଆଗକେ। ଆରୁ ନାନୀ ମାନେ ଫେର୍ ଥିଲେ ଜାନିଛ ତ, ଯେନ୍ଟା କି ମୋର୍ ମା'ର୍ ତାର୍ ଭାଞ୍ଜି ମାନେ ବୋଲ ତ, ତ ସବକର୍ ସାଙ୍ଗେ ଆଜକା ଭେଟ୍ ପଡ଼ମା ହେଁ। ନି ଥାଇ ପହେଲା ଖାଲି ଇ ଏକଲା ଇ ଗଛ୍ ଥିଲା। ଆର୍ ଇଟା ଯେତେ ନି ଦିଶୁଛେ କେଁ ଇ ଗଛ୍ ଖୁଟ୍, ଇ ଗଛ୍ ଖୁଟ୍ ଥିନି କେଁ ଦିନେ ଦିନେ କିନି ମୋର୍ ମାଇଁ ସାଙ୍ଗେ କିନି ଆମେ ଟୋଲ୍ ବେଟି ଆସୁଁ। ମତେ ୟାଦ ଅଛେ। ପାଖେ ନ କହ ତ, ଇଆଡ଼େ ଜୋର୍ ଅଛେ। ଆର୍ ଇଠାନେ ଆମର୍ ଗାଡ଼ି ଅଛେ। ଇଆଡ଼େ, ଇ ବାଟେ ଯାଏସନ୍ ଜୋର୍, ଇ ବାଟେ ଗାଧି ଯାଏସନ୍, ମଜା ଲାଗ୍ସି ନା ରେ। ଇଠାନେ ବାକି କିନି ଇ ଘର୍ ନି ଥିଲା, ଖାଲି ଗଛ୍ ଥିଲା। ଇଠାନେ ଆସ୍ଲେ ଖେଲୁଁ ଆମେ। ଇ ଘର୍ ମାନେ ବି ନି ଥାଇ। ଆର୍ ଇ ଗଛ୍ ମାନକେ କିନି, ଇଟା କାଏଁଟା ଫଲିଛେ କହ ତ ମତେ? ଇଟା ସେଟା ଗୋ ମମି, ବ୍ୟାଗକୁ ଯେନ୍ଟା କାଣା? କି ଜାନୁ ଏଟା କାଁ ଗଛ୍ ଏ? ସେଟା ଗୋ, ସେ ଏଡ଼କେ କିଟା ଫଲସି ଯେ। ସେ କାଜୁ ବାହାରିସି ପଛଆଡ଼େ। ଇଠାନେ ଚାଲ, ଜଣେ ଜଣେକେ ମୁଇଁ ଚିହ୍ନାସି ଆପଣମାନକେ, ହେଁ। ହେଟା ତ ମୋର୍ ମା, ମୋର୍ ମାକେ ତ ଚିହ୍ନିଥିବ। ଇ ଯେନ୍ ବସୁଛନ୍ ଟା ନିକେଁ, ଇଟା ନିକେଁ ମୋର୍ ମାଇଁର ତାକର୍ ନାନୀ। ଆରୁ ଇ ଯେନ୍ ବସିଛନ୍ ଲାଲ୍ ଶାଢ଼ୀ ସମ୍ବଲପୁରୀରେ, ହେଟା କିନି ସେ ଆମର୍ ନନ୍ଦ, ଯେନ୍ କିନି ଆମର୍ ଗାଁରେ ବି ଦେଖିଥିବ, ଇଥର ବିହାଘର୍ ଯାଇଥିଲେ। ଆର୍ ଯେନ୍ ବ୍ଲୁ କଲର୍ ଶାଢ଼ୀ, ପିଙ୍କ କଲର୍ଟା ଯେନ୍ ନନୀ ଧରିଛନ୍, ହେଟା କିନି ମୋର୍ ଭାଉଜ ବଲ ତ, ହେଟା ତ ଚିହ୍ନିଥିବ। ଇଠାନେ ଅଛେ ମୋର୍ ନାନୀ, ବୋଲେ ମୋର୍ ମାର ତାର୍ ମା। ଆର୍ ହିଆଡ଼େ ମୋର୍ ହଜବେଣ୍ଡ ଅଛନ୍, ଚିହ୍ନିଛ କି ନି ଚିହ୍ନବା ଯେ ଚିହ୍ନ। ସିଆଡ଼େ କିନି ମୋର୍ ଦାଦା ଅଛେ, ଯେନ୍ଟା କି ମୋର୍ ଅଜା, ମୋର୍ ମାର ବାପା ବଲ ତ। ତ ଆର୍ ଇଠାନେ କିନି ଇଟା ଅଛେ ମୋର୍ ମାଇସି, ଯେନ୍ଟା କି ମୋର୍ ମାର ତାର୍ ବଡ଼୍ ମାମୁର୍ ଟୁକେଲ୍ ବସିଛେ ଏଟା। ଇଠାନେ ସଭେ ଅଛନ୍। ଆର୍ ହେଟା ଯେନ୍ ଲାଲ୍ ଶାଢ଼ୀ ପିନ୍ଧିକିନା ବୁଲୁଛନ୍, ସିଆଡ଼େ ବଲ ତ, ହେଟା କିନି ମୋର୍ ମାଇଁ, ବୋଲେ ମୋର୍ ମାର ତାର୍ ମା, ମାଇଁର ବହ। ଏଠାନେ ଆମେ ଅଛୁଁ ଦୁଇ ଭାଇ ବହନୀ। ଆର୍ ଏ ଦେଖ, ଇଟା ନିକେଁ ମୋର୍ ମାର ତାର୍ ବଡ଼୍ ମାମୁଁ ବଲ ତ, ଆରୁ ମୋର୍ ଦାଦା ଅଛେ, ସଭେ ଅଛନ୍ ଏଠାନେ। କେତେ ଲୋକକେ ଚିହ୍ନାମି ନା, ମୁଇଁ ଜଣେ ଜଣେ କରି ଧରି ଧରି କରି ଚିହ୍ନେଇଥିଲେ ଠିକ୍ ହେଇଥିତା। ଆର୍ କିନି ମୋର୍ ମାଇଁ ମାମୁଁକେ ମୁଇଁ କାହାକେ ଭଲସେ ନି ଦେଖେଇ ପାରଲି, କାଏଁ ଯେ କି ମୋର୍ ମାଇଁ କିନି ଟିକେ ତାକର୍ ଦିହେଁ ଭଲ୍ ନି ରହେ ବଲ ତ, ସେମାନେ ଭିତରେ ଥିଲେ, ବସିଥିଲେ, ତ ଭିତରକେ ଗଲୁଁ, ତାକର୍ ସାଙ୍ଗେ ଭେଟ୍ ପଡ଼ଲୁ। ମୁଇଁ ସେତେବେଲେ କିଛି ଭିଡ଼ିଓ ନାଇଁ ବନାଲି, ବାହାରେ ବାହାରେ ଆକ୍ଚୁଆଲି ମୁଇଁ ଭିଡ଼ିଓ ବନାଲି କହ ତ। ଆର୍ ଇଠାନେ କିନି ଖାଲି ହସି ମଜା ଚାଲିଥାଏ। ଆମର୍ ଫ୍ୟାମିଲି ଯେନ୍ଠାନେ ଅଛନ୍, ସେନେ ହସି ହସି ଗଡୁଥିବନ ଜାନିଛ ତ ପୁରା ହେନ୍ତା। ଆରୁ ମୁଇଁ ବେଶୀ ଭଏସ୍ ଓଭର୍ ନାଇଁ ଦିଆନା ବୋଲି ଭାବୁଛେଁ, ତ ହେବା ବେଲେ ଦେମି, ନାଇଁ ହେଲେ କିନି ମ୍ୟୁଜିକ୍ ଦେଇନେମି ନ। ଇଠାନେ କିନି ମୋର୍ ବାପା କିନି ତାକର୍ ମାଇଁ ମେନକେ କିନି ବିଦବିତା କରୁଥିଲେ ସେମାନେ। ମୋର୍ ବାପା ସାଙ୍ଗେ ଥିଲେ ହସୁଥିବନ ଜାନିଛ ତ। ଆର୍ ଇଟା କିନି ମୋର୍ ମାମୁଁ ଘର୍ ଘର୍, ଯେନ୍ଟା କି ସଲାପ୍ ଦିଶୁଛେ, ମୁଇଁ ଇଠାନୁ ଦେଖେଇ ନଉଛେଁ କହ ତ। ଆରୁ ଗାଁ ଭିତରେ ବି ଘର୍ ଅଛେ ବଲ ତ, 4 ବଜେ ଯିମା ଗାଁ ଭିତର୍ ଆଡ଼କେ ବୁଲି। ଆରୁ ଇଠାନେ ନିକେ ମୋର୍ ମାମୁଁ ମାନେ ପଛେ ଆସିକିନା ଅଛନ୍ ବଲ ତ, ବସ୍ତିରେ ଥିଲେ ବେଲେ ଗାଁ ଭିତରେ ଥିଲେ। ଦେଖ, ଇଟା ମୋର୍ ମାର୍ ତାର୍ ସାନ୍ ମେଇ ନା ଗୋ? ତୁଇ ମୋର୍ ମାର୍ ସାନ୍ ମେଇ କେନି? ଓକେ। ଆର୍ କିଏ ଅଛନ୍? ଯା, ଯା, ଅଟକି ଥା। ଇଟା ମାଇସି ମାନେ ଗୁଟେ ସିନା ମୋର୍ ମାଇ। ଆଉ ତୁଇ ସାନ୍ଟା କି ବଡ଼ଟା? ନି, ସାନ୍ କି ବଡ଼? ସାନ୍। ଏ ସାନ୍ ମାଇସି ଏ। ଆର୍ ତୁଇ ବଡ଼ ମାଇସି? ତୋର୍ ମା କେନ୍ ଆଡ଼େ ରହେଲା? ସବୁ ନେବୁ କେଁ? ଆଉ ଇଟା ମୋର୍ ମାଇ, ଆଗୋ ମାଇ ଦେଖ ଇଦି। ଇଟା ସବୁ ନେବୁ କା ବୋଲଛେଁ? କେନ୍ ଆଡ଼େ ଗଲେ ଗା? ଆମ୍ ମାଇ। ଆମ୍ ଭାଇ। ଆମ୍ ମା, ଆମ୍ ମା। ମୁଇଁ ଭିଜେଇ ଦେନି ବୋ। ଚାପି ଦେମି। ଇଟା ବି ଆମ୍ ବ୍ରଦର। ଇଟା ଆମ୍ ବହୁ। ଆଉ ଇଟା ଆମ୍ ଦିଦି। ଆମ୍ ଦିଦି। ଆମ୍ ଜେଠେନ୍। ଆମ୍ ଜେଠେନ୍। ଆମ୍ ଜେଠେନ୍। ଇଟା ମୋର୍ ପୁତୁରା ପିଲା। ବଡୁ ପିଲା। ବଡୁ ପିଲା। ବଡୁ ପିଲା। ପୁତୁରା ପିଲା ନି ସେଟା। ଇଟା ବଡୁ ଟୁକେଲ୍। ନି ସେଟା ମୋର୍, ବେଲେ ଇ ମାନେ ମତେ ମାଇସି ବସନ୍। ମାଇସି ଝି। ମାଇସି ଝି, ହେଟା ଗୁଟେ ଫେର୍ ମାଇସି ଝି। ମୋବାଇଲ କେନ୍ଟା? ନ, ପଛକା କଥା ହେମା। ଇନେ ନିକେ ସଭେ ଆସିକିରି ଇ ଗଛ୍ ତଲେ ନି ଆମେ ମଜା କରୁଥିଲୁ। ତ ଛନ୍ନେ ଗଲା ପରେ ମୋ ନାନୀ ମାନେ ଇଟା ଆସ୍ଲେ। ତ ଦେଖୁଛେଁ, ଇ ଘର୍ ଗାଁ କିନି କୁର୍ଲି ବଲ ତ, ହେଥର ଯେନ୍ ଯାଇଥିଲୁ କୁର୍ଲିକେ ନାଇଁ ଛାଡ଼ିଥିଲୁ କିନି, ଇ ତାକର୍ ଘର୍ ଯିବାର୍କେ କିନି ନୁର୍ଲୁ ଯେ, ନୁର୍ଲୁ ଯେ, ଗଲା ହେଲେ କିନି ଆମେ ଘର୍ ଦେଖା ନାଇଁ ପାଏନୁ। ତ ନାଇଁ ଯାଇ, ନାଇଁ ହେଲେ ହେବେଲେ ଯାଇଥିତୁ, ଯେନ୍ ମୋର୍ ଭାଞ୍ଜିକେ ନାଇଁ ଛାଡ଼ଲୁ ବଲ ତ। ଏ ଯେନ୍ ବ୍ଲୁ କଲର୍ ର ଶାଢ଼ୀ ନାଇଁ ପିନ୍ଧିଛେ, ହେ ନାନୀ ଘର୍ ଗାଁ କୁର୍ଲି। ଇ ସାଇଡ୍ ରେ ଯେନ୍ ବ୍ଲୁ କଲର୍ ଶାଢ଼ୀ ପିନ୍ଧିଛେ ଯେ, ହେଟା ଗୁଟେ ବି ନାନୀ ବଲ ତ। ତ ଏଟା କିନି ମୋର୍ ମାର୍ ତାର୍ ଭାଞ୍ଜି ମାନେ। ତ ଇଠାନେ ନିକେ ମୋ ନାନୀ ବୋଲୁଥିଲା, କେତେ ବର୍ଷୁ ଭେଟ୍ ପଡ଼ିଛୁଁ ବୋଲୁଥିଲା ନାନୀ ସାଙ୍ଗେ କିନି। ମୋ ନାନୀ ନି ବହୁତ ଦିନ ପରେ ଭେଟ୍ ପଡ଼ିଛେ, ନାଇଁ ହେଲେ ବି 12-13 ବରଷ ହେଇଯିବା। ମୁଇଁ କିନି ବଡ଼୍ ଭାଇର୍ ବିହା ବେଲେ ଭେଟ୍ ପଡ଼ିଥିଲି ନାନୀ ସାଙ୍ଗେ, ବେଲେ ଯେନ୍ ଆମର୍ ମୋର୍ ମାମୁଁର ତାକର୍ ବଡ଼୍ ପିଲା ବିହା ବେଲେ ମୁଇଁ ଭେଟ୍ ପଡ଼ିଥିଲି ନାନୀ ସାଙ୍ଗେ। ହେଲେ ମୋର୍ ନାନୀ ନିକେ ସେ ନାନୀ ସାଙ୍ଗେ ଭେଟ୍ ନାଇଁ ପଡ଼ିଥିଲା। ମତେ ତୁଇ ମେସେଜ କରସୁ କି ନନୀ ମେସେଜ? ନନୀ କରସି, ଏଟା ଆସୁ ବସି। ପରେ ଭେଟ କରୁଛୁ। ହେଟା ଲେଖିଦେମୁ ଯେ। ମାଲି ଘର ବାରି। ମାଲି ଘର ବାରି। ତ ନିକେ ଆମେ ସେନେ ବସିଥିଲୁ ବୋଲ ତ କଥାବାର୍ତ୍ତା ହଉଥିଲୁ। ହେତ୍କି ଦିନୁ ଭେଟ୍ ପଡ଼ିଛୁଁ ବେଲେ ଆର୍ କେନ୍ତା ଲାଗୁଥିବା କହ? ଏତେ ଏତେ ବରସ୍ ପରେ ଭେଟ୍ ପଡ଼ା ପୁଡ଼ି ହେଇଛେ। ଆର୍ ବିହା ପରେ ଏକା ବହନି ବହନି ଭେଟ୍ ପଡ଼ବ ନା କେଁ? ତ ସେନେ ବସିଥିନୁ, ଏତ୍କେ ଚାଲ ଖାଇ ଚାଲ ବେଲା କିନି ଫେର୍ ଖାଇ ଆସ୍ଲୁ ବୋଲ ତ ଖାଇ ଖୁଆ ଦେନୁ ଆର୍ ଫେର୍ ଭାଗ୍ଲୁ ଆମେ ସେନିକେ। ଏକ୍ଚୁଆଲି ଏଠାନେ କିନି ପୁରା ଘୁମ୍ ଘୁମାଇ ଯାଉଥାଏ ସେ ଗଛ ତଲେ କିନି, ଭଲ୍ ଲାଗୁଥିଲା ତ ସେଥିର୍ ଲାଗି। ଇ ନାନୀ ସାଙ୍ଗେ 20 ବରଷ ପରେ ଭେଟ୍ ପଡ଼ିଛୁ ବେଲେ କେନ୍ତା ଲାଗ୍ବା? ତମେ ପହେଲା ହେଇଛ। ଆଉ 20 ବର୍ଷ ପରେ। କିଏ ଗୋ? କିଏ ଗୋ? ଦେଖ, ଦେଖ। ଖାଇଲୁ ଖାଇଲୁ, ଫେର୍ ହେ ମହୁଲ ବୁନ୍ ତଲକେ ପଲେଇ ଆସ୍ଲୁ। ବେଲେ ଇଠାନେ ଏକା ଭଲ୍ ଲାଗୁଥିଲା, ଇନୁ ଆର୍ କେହିଁ ଯିବାର୍କେ ମନ୍ ନାଇଁ ଲାଗୁଥି। ଇଠାନେ 4 ବଜା ତକ୍ ରହେମୁ, 4 ବାଜଲେ ନିକେ ବସ୍ତିକେ ଯିମୁ, ସବୁଆଡ଼େ ବୁଲମୁ ଆଏଜକା। ହେତେ ବରସ୍ ପରେ ଆସିଛୁଁ ବେଲେ ସବୁଆଡ଼େ ନାଇଁ ବୁଲମୁ କେଁ କହ? ନାଇଁ, ମୁଇଁ ମୋର୍ ଆଏବାରଟା 4-5 ବରସ୍ ହଉଛେ ବୋଲ ତ, ନାନୀ ନାଇଁ ଆସିଥି। ମୁଇଁ ବେଲେ ବଡ଼୍ ଭାଇର ବିହା ବେଲେ ଆଇଥିଲି କିନି, ସେଥିର୍ଲାଗି। ଆର୍ ଦେଖ, ମୁଇଁ କେନ୍ତା ଶୋଇଛେଁ ଦେଖ, ଏଡ଼୍ ଯାଇ ପାରିଲି। ମତେ ଏକ୍ଚୁଆଲି ଖାଇ ସାରଲେ କିନି ବସବାର୍କେ ମନ୍ ନାଇଁ ଲାଗେ, ତ କିନି ଯେନ୍ଠାନେ ପାରଲେ ସେଠାନେ ଉଣ୍ଡି ଦେବାର୍ ଲୋକ୍ ମୁଇଁ। ସେଦିନ ଭୋଜି ଖାଇଲେ ଆର୍ ମୋର୍ ମା ମନା କଲେ। ଆର୍ ଦାବି ହେଇଥାଉଁ, ଆର୍ ଦାବି ହେଇଥିବୁ ବେଲେ ସିନେ ନ। କାଏଁଟା? हमके भी देखा होगा। ଏ ବୁଆ, ମୁଇଁ କେତେ ଦିନ ଚିନି ମାନରେ, ମୁଁ କାନ୍ଦି। ଡର, ଡର ନା, ଡରି ମରବି ଲୋକ୍ ଦେଖିଲେ ବି। ସେଟା ଜୋରରେ, ଜୋରକେ ଯାଉଁ ବଇନି ଯେ ତ ନି ରହିଲ। ଆର୍ ଛନେ ହୁଆ, ଆର୍ ଛନେ ହୁଆ, ଯିମା ଧୁଇ ଧୁଆ କିରି ଆମା। ମୁଇଁ ଘରକେ ଯାଇଥିଲି ବେଲେ ସେତେବେଲେ କିନି ମୋର୍ ନାନୀକେ ଅମରାଲି। ଏକ୍ଚୁଆଲି ନାନୀ ନିକେ କାମ୍ କୁର୍ କରୁଥିଲା କିନି ବେଲେ ଭେଟ୍ ନାଇଁ ପାଉଥିଲି। ଇଟା କିନି ମୋର୍ ମାମୁଁର ତାକର ବଡ଼୍ ଟୁକେଲ୍ ବୋଲ ତ। ତ ଯେନ୍ଟା କି ଗୁଟେ ନ ବୋଲ ତ ନାନୀ ଆରୁ ବାବୁ ଦୁଇଟା। ତ ଆପଣମାନକେ ଆମର୍ ମାମୁଁ ଘର୍ ଆସିକିରି କେନ୍ତା ଲାଗଲା କମେଣ୍ଟ କରବ, ହେଁ। ତ ଚାଲ ଫେର୍ ଆଜିର୍ ଭିଡ଼ିଓ ରଖ୍ସି ନ, ସନ୍ଧ୍ୟାରେ ଦେଖା ହେମା। ବାଏ ବାଏ।